ଗୋଟେ ନେ, ଗୋଟେ, ଗୋଟେ ନେ। ବଲାଙ୍ଗୀର ଜିଲ୍ଲାରେ ଗୁଟେ ଗଣ୍ଡ ବହୁଳ ଏରିଆ ବେଲେ ଆମେ ଇ ସର୍କଲକେ ବୁଝସୁଁ, ଯେନ୍ ସର୍କଲର ନାଁ ଶୁନିଦେଲେ ଆମର୍ ଇ ବଲାଙ୍ଗୀର ସାରା ଜିଲ୍ଲା ଗଣ୍ଡର ଗୁଟେ ବହୁଲ ଏରିଆ ବା ଯେନ୍ ଏରିଆରେ ଗଣ୍ଡ ବେଶୀ ଅଛନ୍ ବେଲେ ଆପଣଙ୍କର ସର୍କଲ ଦନ୍ଦ୍ରାବାହାଲ। ମୁଇଁ ଅନୁମାନ କରିଛେଁ, ମୁଇଁ 9-10 ବରଷ ତକ୍ ବଲାଙ୍ଗୀର ଜିଲ୍ଲାର ଉପସଭାପତି ହିସାବରେ ଥିଲି ଯେ ଗୁଟେ ଗୁଟେ ବ୍ଲକରୁ ଯେତେବେଲେକେ ଚାନ୍ଦା 70,000, 80,000, 50,000 ଆସେ, ମୁଇଁ ସବୁବେଲେ ମନେ ଅଛେ, ଇ ସର୍କଲରୁ 3 ଲକ୍ଷ, 4 ଲକ୍ଷ ତକ୍ ଆପଣମାନେ ଚାନ୍ଦା ଦେଇକିରି ଆମର୍ ଇ ମହାସଭାକେ ସାଫଲ୍ୟ କରିଛନ୍। ଆଉ ଇ ଅଞ୍ଚଳର ଲୋକ୍ ଗଣ୍ଡ ଜାଏତ୍ ବେଲେ, ଗଣ୍ଡ ସମାଜ ବେଲେ ତାଙ୍କର ଯେତ୍କି ଭକ୍ତି ରହେସି, ମୁଇଁ ଇ ବଲାଙ୍ଗୀର ଜିଲ୍ଲାରେ ନେଇ ଦେଖବାର୍ ଥାଏଲ୍, ଏନ୍ତା ଗୁଟେ ତାଙ୍କର ଶକ୍ତି ଆଉ ଭକ୍ତି ଆର୍ ତାଙ୍କର ଗୁଟେ କାଷ୍ଠା ବୋଲିକିରି। ମୁଇଁ ଇ କହେବାର ଉଦ୍ଦେଶ୍ୟ ହେଲା ଯେ ଆଜି ଆମେ ଇନେ ଉପସ୍ଥିତ ହେଇଛୁଁ, ଆମର୍ ସମାଜ ଦୁଇ ଭାଗରେ ବିଭକ୍ତ ହେବାର୍କେ ଗଲାନ, ଦୁଇ ଭାଗ ବିଭକ୍ତ ହେଇଛେ, ଗୁଟେ ଷଢ଼ବଂଶୀ ଗଣ୍ଡ ସମାଜ ଆଉ ଗୁଟେ ଗଣ୍ଡବାନା ଗଣ୍ଡ ମହାସଭା। ସେଟା ସମାଜ ନୁହେସେ। ଆପଣମାନେ ଅନୁମାନ କରି ଦେଖବେ, ଗଣ୍ଡବାନା ଗଣ୍ଡ ମହାସଭା ଗୁଟେ ସମାଜ ନୁହେସେ। ସେମାନେ କେତେବେଲେ ଲେଖି ନାଇଁ ପାରବାର୍ ଗଣ୍ଡବାନା ଗଣ୍ଡ ମହାସଭା ସମାଜ ବୋଲିକିରି। କିନ୍ତୁ ଆମର୍ 13,500 ଘର ଗଣ୍ଡ ସମାଜ, ଆମେ ସବୁବେଲେ ଆମର୍ ଆବାଜ ହଉଛେ, ତମେ କାଏଁ ସମାଜ ବେଲେ ଆମେ ଷଢ଼ବଂଶୀୟ ଗଣ୍ଡ ସମାଜ ବୋଲିକିରି। ତ ଆଜ୍ ଇନେ ମୁଇଁ କହେବାର୍ ଲାଗି ଆପଣମାନକୁ ଚାହେମି ଯେ ଇ ସର୍କଲରୁ, ଇ ମଣ୍ଡଳରୁ ବିଭିନ୍ନ ପ୍ରକାର ଷଢ଼ବଂଶୀୟର ଲୋକ୍ ଥିଲେ। ମୁଇଁ ଗୁଟେ ଦୁଇଟା ନାଁ ଧରମି, ଯେମାନେ ନିକଟ ଭବିଷ୍ୟତରେ ଦେହାନ୍ତ କରିଗଲେନ। ଆପଣଙ୍କର ଇ ଅଞ୍ଚଳର ସମାଜ ବୋଇଲେ ଆମର ଗୁହୁରିଆ ମୁଡ଼ା ମାୟାଧର କୁଁଅରକେ ବୁଝା ଯାଏସି। ଇ ସମାଜ, ଇନେ ଗଣ୍ଡ ସମାଜ ବୋଇଲେ ସୁନାମୁଦିର ନଟବର ଧରୁଆକେ ବୁଝା ଯାଏସି। ଇ ସମାଜ ବୋଇଲେ ଘସେଁର ମୋହନ ଗନ୍ତିଆକେ ବୁଝା ଯାଏସି। ଇମାନେ ସବୁବେଲେ ଷଢ଼ବଂଶୀୟ ଗଣ୍ଡ ସମାଜର କାମ କରୁଥିଲେ। ଆପଣମାନକୁ ଇନେ ମୁଇଁ ପ୍ରଶ୍ନ କରବାର ଲାଗି ଚାହେମି, ଇହାଦେ ସେମାନଙ୍କର ପୁଅମାନେ ଗଣ୍ଡବାନା ହେଇଗଲେ, ତାଙ୍କର ପିଲାମାନେ ଗଣ୍ଡବାନା ହେଇଗଲେ, ତ ଅର୍ଥ କାଣା? ଆପଣ ଜାଣିଛନ୍ କେବେ ଯେ ଜାଏତ୍ ସବୁ ଦୁନିଆରେ ସବୁ ବଦଲିସି? ଆପଣ ଦେଖବେ, ଆମେ ଆଜ୍ ଯେନ୍ ଆମତଲେ ବସିଥିମା, ବସିଛୁଁ, ଯଦି ଯେତେବେଲେକେ ଇତାର ପତର କଅଁଲିସି, ଟିକେ ଲାଲ ଭଲିଆ ହେସି, ତାପରେ ଇତାର ଶାଗୁଆ ହେସି, ଇଟା ବୃକ୍ଷଲତାର କଥା। କିନ୍ତୁ ଗୁଟେ ଜିନିଷ, ଜାଏତ୍ କେଭେ ପରିବର୍ତ୍ତନ ନାଇଁ ହୁଏ, ଜାଏତ୍ କେଭେ ପରିବର୍ତ୍ତନ ନାଇଁ ହୁଏ। ମୁଇଁ ମା ମାନକୁ ଗୁଟେ ଉଦାହରଣ ଦେବାର ଲାଗି ଚାହେମି। ଆମେ ଯେତେବେଲେକେ ବଜାରକେ ଯାଏସୁଁ କିମ୍ବା ବଡ଼ ମଲକେ ଯାଏସୁଁ କିମ୍ବା ଦୁକାନକେ ଯାଏସୁଁ, ବଡ଼ ବଡ଼